ହ୍ୟାଲୋ ଫ୍ରେଣ୍ଡସ୍, ଏଜ୍ ବତାମି କି ତମକେ ଏନ୍ତା ଆପ୍ଲିକେସନ୍ ଗୁଟେ, ମୋବାଇଲର ସାଇଡ୍ ସାଇଡ୍ ନେ ପୁରା ଲାଇଟ୍ ଜଲବା, ମସ୍ତ ଲୁକିଂ ଆସବା ପୁରା, ଆରୁ ତମର ମୋବାଇଲ ପୁରା ଅଲଗା ଲୁକିଂ ଦିଶବା, ବଢ଼ିଆ ଦିଶବା। ସେ ଆପ୍ଲିକେସନ୍ କେ ତମେ ବି ଇନଷ୍ଟଲ୍ କରବାର୍ ଲାଗି ଚାହୁଁଛ ବେଲେ ମୋର୍ ଭିଡ଼ିଓ କେ ସରବାର୍ ତକ୍ ଦେଖ। ମୁଇଁ କରୁଣା, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ ନି କରବାର୍ ତା ବେଲେ ସବସ୍କ୍ରାଇବ୍ କରିଦିଅ ଆର୍ ନୋଟିଫିକେସନ୍ ବେଲ୍ କେ ଅନ୍ କରିଦିଅ ନୂଆ ନୂଆ ଭିଡ଼ିଓ ଆଗ ଦେଖବାର୍ ଲାଗି। ସେ ଆପ୍ଲିକେସନ୍ ମୁଇଁ ଡିସ୍କ୍ରିପସନ୍ ରେ ଲିଙ୍କ୍ ଦେଇ ଦେଇଛେ, ହେନୁ ଡାଉନଲୋଡ୍ କରି ପାରବ। ତ ଭିଡ଼ିଓ କେ ଷ୍ଟାର୍ଟ କର୍ମା। ଇ ଆପ୍ଲିକେସନ୍ ର ନାଁ ହେଲା ବର୍ଡର ଲାଇଟ୍। ବର୍ଡର ଲାଇଟ୍, ଇ ଆପ୍ଲିକେସନ୍ କେ ଓପନ୍ କର୍ମା। ଓପନ୍ କରଲା ପରେ ଦେଖୁନ୍, ଏନ୍ତା ଇଣ୍ଟରଫେସ୍ ଆସବା। ଇଣ୍ଟରଫେସ୍ ଆସଲେ ଇ ଆକ୍ଟିଭ୍ କେ ଆକ୍ଟିଭ୍ କରିଦେବେ। ତାପରେ ଇନ ଦେଖ, ସେଟ୍ ୱାଲପେପର ଆସବା, ଇନ ଓକେ କରିଦେବେ। ଓକେ କରିଦେଲା ପରେ ହୋମ୍ ସ୍କ୍ରିନ୍ ଆସବା, ଆଉ home screen and lock screen। ଯେ ହୋମ୍ ସ୍କ୍ରିନ୍ କେ କରବାର୍ ଥିଲେ ହୋମ୍ ସ୍କ୍ରିନ୍ କେ କରିପାରବ, ଲକ୍ ସ୍କ୍ରିନ୍ କେ କରବାର୍ ଥିଲେ ଲକ୍ ସ୍କ୍ରିନ୍ କେ କରିପାରବ। ତ ମୁଇଁ ହୋମ୍ ସ୍କ୍ରିନ୍ କେ କରିଦଉଛେଁ। ଦେଖୁନ୍, ଇନ ଏନିମେସନ୍ ସ୍ପିଡ୍ ଟା, thickness, border thickness and lock screen। ଇଟା ନିଜର ଅନୁସାରେ ଯେନ୍ତା ରଖବାର୍ ଅଛେ ସେନ୍ତା ରଖବ। ତାରପରେ ଇନ ଦେଖୁନ୍, ବ୍ୟାକଗ୍ରାଉଣ୍ଡ ଇମେଜ୍, ଇନ ଇମେଜ୍ ବି ଚେଞ୍ଜ କରିପାରବ। ମୁଇଁ ଦେଖ ଇମେଜ୍ ଗୁଟେ ରଖିଦଉଛେଁ, ମୋର୍ ଇମେଜ୍। ଇମେଜ୍ ହେଇଗଲା। ଇନ ଦେଖୁନ୍, ଇମେଜ୍ ଆସିଗଲା। ଦେଖ, ଇମେଜ୍ ଆସିଗଲା। ତାରପରେ ଓକେ ହେଇଗଲା। ତ ମୋର୍ ଭିଡ଼ିଓ କେ ଯଦି ଭଲ୍ ଲାଗଲା ବେଲେ ଲାଇକ୍ ଗୁଟେ କରିଦେବ, କମେଣ୍ଟରେ ଲେଖିକରି ବତାବ କି ମୋର୍ ଭିଡ଼ିଓ କେନ୍ତା ଲାଗଲା। Thank you.